ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ଜୁହାର। ଆଉ ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଏ ଭିଡିଓଟା ରବିବାର ଦିନରେ। ଆପଣମାନେ ଦେଖିପାରୁଥିବେ ମୌସମଟା କେନ୍ତା କରିଛେ। ସେଦିନ ବାଦଲ ବାଦଲ କରୁଥିଲା, ସେଥିର୍ଲାଗି ସେଦିନ ଚିକେନ୍ ଅନା ହେଇଛେ। ଆଉ ଆମର୍ ଟିକିକେ ବହୁତ ପସନ୍ଦ ଚିକେନ୍। ଦେଖିପାରୁଥିବେ କେନ୍ତା ସେ କରୁଛେ। ଆଉ କଟାଲାଟା ଆନଲେ ନା ସେ ପସନ୍ଦ ନି କରେ, ସେ ଗୁଟାଟା ପସନ୍ଦ କରସି। ଗୋଡ଼ ଲାଗି, ଗୋଡ଼ ଖାଇବି ବୋଲସି, ତାକେ ଗୋଡ଼ ବହୁତ ପସନ୍ଦ, ସେଥିର୍ଲାଗି ଗୁଟେ ଅନା ହେଇଛେ। ଏଟା ଚିକେନ୍ ଲାଗି, ଚିକେନ୍‌କେ ସଫା କରବାର୍ ଲାଗି ପାଏନ୍ ଗରମ କରାହେଇଛେ। ଆଉ ବାଦଲ କରୁଥିବା, ବର୍ଷା ହଉଥିବା ଆଉ ଚିକେନ୍ ଖାଇଲେ ବହୁତ ଟିକେ ମଜା ଲାଗ୍ସି। ଏଟା ଦେଖିପାରୁଥିବେ, ଏଇଟା ଗରମ ପାଏନ୍‌ରେ ଗୁଥା ହେଲା। ଆଉ ଏନ୍ତା ନିଆଁରେ ଟିକେ ଦେଖେଇଦେଲେ, ତାର୍ ରୁଆଁ ଘରା ସବୁ ପଲେଇ ଯିସି, ପୁରା ସଫା ହେଇଯିସି। ଆଉ ସବୁ ରେଡି ହେଇଗଲା। ଆଉ ମାଂସଟା ଟିକେ ନିଆଁରେ ରାନ୍ଧଲେ ତାର୍ ଟେଷ୍ଟଟା ଟିକେ ଅଲଗା ଲାଗ୍ସି। ଲାଗି ମୁଇଁ ନିଆଁରେ ରାନ୍ଧିଛେଁ। ଆଉ ଏଟା ପିଆଜ୍ ଗୁଟେ, ଟମାଟର ଗୁଟେ କାଟିଛେଁ। ମାଂସରେ ଟମାଟର ଗୁଟେ ଦେଲେ ଭଲ୍ ତାର୍ ଟେଷ୍ଟ ଆଏସି। ଆଉ ଏଟା ଏଟା କଢ଼େଇ ଗରମ ହେଇଗଲାନ। କଢ଼େଇ ଗରମ ହେଲା ବେଲେ ମୁଇଁ ରିଫାଇନ୍ ତେଲ୍ ଟିକେ ଦେଲି। ମୁଇଁ ରିଫାଇନ୍ ତେଲ୍ ଥି ନି ଭାଜେଁ ଯେ, ରିଫାଇନ୍ ତେଲ୍ ଟିକେ ଏଥିର୍ ଲାଗି ଦେଲି ଯେ, ପହେଲା ମାଂସକେ ଭାଜବାର୍ ଲାଗି ଦେଲି ତେଲ୍‌ରେ। ଖାଲି ମାଂସଟା ଖାଲି ତେଲ୍‌ରେ ଟିକେ ଭାଜିଦେବ ଫାଷ୍ଟରୁ ବେଲେ ଟିକେ ତାର୍ ସବୁ ରକତ୍ ରୁକ୍ତା ଟିକେ ମରିଯିସି ଆଉ ଟିକେ ଫୁଟ୍ ଫୁଟ୍ ହେଇକିରି ଟିକେ ଅଲଗା ଲାଗ୍ସି, ତାର୍ ଟେଷ୍ଟ ଅଲଗା ଲାଗ୍ସି, ଭଲ୍ ଲାଗ୍ସି। ଆଉ ଏଇଟା ଟିକିକେ ଦେଖୁନ୍ କେନ୍ତା ହଉଛେ, ତାକେ ବହୁତ ଖୁସି ଲାଗୁଛେ। ଆଉ ମୁଇଁ ଏଇଟା ବାହାରେ ରାନ୍ଧୁଛେଁ ଆଜକା। ବାଦଲ ବାଦଲ କରୁଥିଲା ବେଲେ ଭଲ୍ ଲାଗୁଥିଲା ବାହାରେ ରାନ୍ଧିକେ। ଆଉ ଏଇଟା ମୁଇଁ ମାଂସକେ ଦଉଛେଁ ତେଲ୍‌ରେ। ଏନ୍ତା ମାଂସ ହେରା ଦେଇକିରି, ଏଇଟା ସବୁ ମାଂସକେ ଦେଇକିରି ଟିକେ ଭାଜିଦେଲି। ଏଟା ଦେଖୁନ୍, ଟିକେ ଭାଜିଦେଲି ମାଂସକେ। ସେନୁ ଇଟା ଭଜା ହେଇଯାଇଥିଲାନ, ତାର୍ ଗୋଡ଼ ଗୁଡ଼ା ଇଟା ସେଟା ଭଜା ହେଇଯାଇଥିଲାନ। ବେଲେ ଇଟା ଟିକି ଭଜା ହେଇଗଲେ ସେ ଭାତ୍ ଖାଇବି ବୋଲସି, ଇଟା ଭାତ୍ ଦିଅ ମତେ ବଏଲା, ତାକେ ଭାତ୍ ଦେଇଛେଁ। ସେନୁ ଇଟା ବସିକିରି ଖାଏବା ଏଖେନ୍। ଦେଖୁନ୍, ମାଂସକେ ମୁଇଁ ଭାଜୁଛେଁ, ପାଏନ୍ କେନ୍ତା ବାହାରିଛେ। ମାଂସଟା ସେନୁ ଭାଜି ହେଇଗଲା, ପାଏନ୍ ଗୁଡ଼ା ସବୁ ମରିଗଲା ବେଲେ ଇଟା ଅଲଗା ଜାଗା ଗୁଟେରେ ଅଲଗଉଛେଁ। ଅଲଗାଲି ତାପରେ ଦେଖିପାରୁଥିବେ। ଏଛେନ୍ ଦେଲି ସୁରସୋ ତେଲ୍। ତାରପରେ ତେଲ୍ ଗରମ ହେଇଗଲା ବେଲେ ପିଆଜ୍ ଦେଲି। ପିଆଜକେ ଭାଜି ଦେଲି। ଭାଜି ହେଇଗଲା, ଟମାଟର ଗୁଟେ ଦେଲି ସେଠି। ଟିକେ ବେଲେ ଢାପି ଦେମା, ସିଝବା ଲାଗି ଟିକେ ଢାପି ଦେଲି। ଦେଖୁନ୍, ଦେଖିପାରୁଥିବେ ଟମାଟର ସିଝି ଗଲାନ। ଏବେ ମୁଇଁ ବାଟିଥିଲି ମସଲା, ଜିରା, ଲେସୁନ୍, ଅଦା ଦେଇକିରି ସେଟାକେ ଦେଇଦେଲି ଇଟା। ଚଲୋ। ଏଟା ହଳଦୀ ଟିକେ ଦେଲି ଇଟା। ଏଟା ମର୍ଚି ଗୁଣ୍ଡା। ତାରପରେ ମସଲା ଭାଜି ହେଇଗଲା। ଏଟା ଲେସୁନ୍ ପେଷ୍ଟ, ଅଦା ଲେସୁନ୍ ପେଷ୍ଟ ଟିକେ ଦେଲି। ଅଦା ଲେସୁନ୍‌ର ପେଷ୍ଟ ଟିକେ ଦେଲେ ତାର୍ ଅଲଗା ଭଲ୍ ଲାଗ୍ସି ଟିକେ। ଏଟା ସେ କଟା ଯେନ୍ ଭାଜିଥିଲି ତେଲ୍‌ରେ ଫାଷ୍ଟ, ସେଟାକେ ମୁଇଁ ଦେଲି ଏଖେନ୍। ମସଲା କଷି ହେଇ ସାରିଲା ପରେ ମୁଇଁ ମାଂସକେ ଏଟା ଛାଡ଼ଲି। ଆପଣମାନେ ବି ଏନ୍ତା ଥରେ ରାନ୍ଧିକିରି ଖାଇ ଦେଖବେ। ମୁଇଁ ରାନ୍ଧିଥିଲି ଯେ ତ ବହୁତ ଭଲ୍ ଲାଗଲା। ଏଟା ନୁନ୍ ମସଲା, ମାଂସକେ ତମେ ଦେବ ଆଉ ନୁନ୍ ଟିକେ ଦେଇଦେବ ଆଉ ଢାପିଦେବ ବୋଇଲେ ଟିକେ ତାର୍ ସିଝିକିରି ହେଇଯିସି। ଇଟା ଏଭରେଷ୍ଟ ଟିକେ ଦେଲି। ତାରପରେ ମାଂସକେ ମୁଇଁ ଭାଜୁଛେଁ। ଦେଖୁନ୍, ମାଂସ ଭାଜି ହେଇଗଲାନ। ଏଖେନ୍ ପାଏନ୍ ଟିକେ ଦେବି। ତାରପରେ ଟିକେ ଢାପି ଦେବି। ପାଏନ୍ ଟିକେ ନି ଦେବ ବୋଇଲେ ମସଲାଟା ଲାଗିକିରି ତଲେ ପୁଡ଼ିଯିସି ତ। ଦେଖୁନ୍, ମାଂସ ହେଇଗଲା ସିଝିକିରି। ତ ଭିଡ଼ିଓ ଦେଖବେ, ଫୁଲ୍ ଦେଖବେ, ଭିଡ଼ିଓକେ ଫୁଲ୍ ଦେଖବେ। ପସନ୍ଦ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଆପଣମାନେ ବି ଏନ୍ତା ଥରେ ରାନ୍ଧିକିରି ଖାଇ ଦେଖବେ, କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରିକିରି ବତାବେ। ମୁଇଁ ରାନ୍ଧିଥିଲି, ଖାଇଲି, ମତେ ତ ଭଲ୍ ଲାଗଲା। ତ ଏ ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରୁଛେଁ। ତ ଆଜିର୍ ଲାଗି ଏତ୍କି ଏ। ବାଏ।